ଜୁହାର। ଆଉ ଇଟା ଦେଖ, ମୁଇଁ କାଏଁ ଶାଗ୍ ରାନ୍ଧୁଛେଁ ଯେ, ଇଟା ହେଲା କୁବି ଶାଗ୍, ଯେନ୍ଟାକି ଆମେ ଡାଡୁନ୍ ଶାଗ୍ କହେସୁଁ। ତାକେ ମୁଇଁ ଭଲସେ ସିଝେଇ ଦେଇଛେଁ କୁକର୍‌ରେ। ତାପରେ ଇଟା ପାତଲଘଣ୍ଟା, କଞ୍ଚା ମିର୍ଚା ଫାଲ୍ ଫାଲ୍ କାଟି ଦେଇଛେଁ। ତାପରେ କରେଇକେ ବସେଇ ଦେଇଛେଁ, ତେଲ୍ ଟିକେ ଦେଇ ଦେଇଛେଁ। ତେଲ୍ ଗରମ୍ ହେଲେ ମୁଇଁ ସେଥି ମିର୍ଚାକେ ଆଘ ଦେଇଦେବି। ତାପରେ ମିର୍ଚା ଟିକେ ଫୁଟିଗଲା ପରେ ତାପରେ ମୁଇଁ ପାତଲଘଣ୍ଟାକେ ଦେଇଦେବି। ଆଉ ଆଜକା ଗୁରୁବାର ବେଲେ ଯେନ୍ତା ହି ସାଦା ରନ୍ଧା ହେବା, ଲେସୁନ୍ ଉଷା ଦେଲେ ହି ଭଲ୍ ଲାଗ୍ସି ଟିକେ, ବାକି ସାଦା ହି ରାନ୍ଧୁଛେଁ। ତାପରେ ଏଇଟା ପାତଲଘଣ୍ଟାକେ ଦେଇଦେଲା ପରେ ଟିକେ ଘାଟି ଦଉଛେଁ। ତାପରେ ପାତଲଘଣ୍ଟାଟା ଟିକେ ଭଲସେ ସିଝବା, ତାକେ ମୁଇଁ 2 ମିନିଟ୍ ଢାପି ଦେବି ସେ ସିଝବାର୍ ଲାଗି। ତାପରେ ପାତଲଘଣ୍ଟା ଟିକେ ସିଝି ଗଲା ପରେ ସେଟାକେ ଟିକେ ମୁଇଁ କେଚି ଦଉଛେଁ, ମାନେ ଭଲସେ ସିଝିଯିବା, ବିଲି ଯିବା ବୋଲି। ତାପରେ ଏଇନେ ଯେନ୍ କୁକର୍‌ରେ ସିଝେଇଥିଲି ଶାଗ୍‌କେ, ତାକେ ମୁଇଁ ଛାନି ଛାନି ସେଥି କରେଇରେ ଦେବି। ପାଏନ୍ ଟିକେ ନି ଦେଲେ କୁକର୍‌ରେ ମାନେ ପୁଡ଼ିଯିବା ବୋଲି ପାଏନ୍ ଟିକେ ବି ଦେଇଥିଲି, ଶାଗ୍‌ରେ ବି ପାଏନ୍ ଟିକେ ବାହାରଲା, ତାକେ ମୁଇଁ ଛାନି ଛାନି ଦେଇକରି ତାପରେ ମୋର୍ ମା ସେଥି ସାରୁ ଟିକେ ବି କାଟିକିରି ଦେଇ ଦେଇଛନ୍, ମାନେ ସେଟା ମାନେ ଟିକେ ଲଦର୍ ବଦର୍ ହେଲେ ହିଁ ଭଲ୍ ଲାଗ୍ସି ଶାଗ୍‌ଟା, କୋବି ଶାଗ୍‌ଟା। ତାପରେ ଏଇଟା ଛାନି ଛାନି କରି ସବୁ ମୁଇଁ କରେଇରେ ଦେଇଛେଁ। ତାପରେ ନୁନ୍ ବି ଦେଇଦେଲି। ତାପରେ ଏଇଟାକେ ସବୁ ମିଶେଇ ଦଉଛେଁ, ଘାଟି ଦଉଛେଁ। ଆଉ ଏଥି କୋବି ଶାଗ୍ ଥି ବାଇଗନ୍, ଟମାଟର୍ ବେଶୀ ଦେଲେ ହିଁ ଭଲ୍ ଲାଗ୍ସି, ଆଉ ଭଲସେ ସିଝାଲେ ହିଁ। ତାପରେ ଏଟାକେ ସବୁ ମୁଇଁ ନୁନ୍ ଦେଲା ପରେ ଆହୁରି ସେଥି ପାଏନ୍ ବାହାରଲା ବେଲେ ସେଟାକେ ବେଲେ ତକ୍ ଟିକେ ବସେଇଦେଲି, ଗ୍ୟାସ୍‌ର ଆଁଚ୍‌କେ ଟିକେ ବେଶୀ ଦେଇକରି। ତାପରେ ଟିକେ ଢାପି ଦଉଛେଁ, ଆଉ ଟିକେ ସିଝବା ବୋଲି। ଦେଖୁନ୍, ଏଇଟା ପାଏନ୍ ଟିକେ ଅଛେ, ପାଏନ୍ ଅଟି ଗଲା ପରେ ମୁଇଁ ଗ୍ୟାସ୍‌କେ ବନ୍ଦ କରିଦେବି। ଆପଣମାନେ କେନ୍ତା ରାନ୍ଧସନ୍ ଯେ କମେଣ୍ଟ କରବେ।